ଭାଇର ଅବସ୍ଥା କାଣା ହେଲାନି। ମତେ ଆଉ ଭଲ ଲାଗୁନି, ଖାଲି କାହାର ବାହାଘର ଟିକେ ଦେଖି ବାସ୍। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରେୟା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ଶ୍ରେୟାରେ। ଏଥର ତ ଏନ୍ତା ହଉଛେ ନା, ସବୁଦିନ କିଛି ନା କିଛି କାମ ପଡୁଛେ ଆଉ ବାହାରକେ ଯିବାର୍ ଲାଗି ପଡୁଛେ, ଠିକ୍ ବାହାରଲା ବେଲକେ ନା ମୁଇଁ ଭିଡ଼ିଓଟା ଷ୍ଟାର୍ଟ କରୁଛେଁ। ତ ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ଯେନ୍ମାନେ ବି ନୂଆ ଜୁଡ଼ିଛନ୍, ତାଙ୍କେ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ତ ଆଜିର ପାଗ୍ ଦେଖୁନ୍ କେତେ ମସ୍ତ କରିଛେ ଯେ, ଆଉ ଆମେ ଇଟା ବ୍ରିଜ୍ କ୍ରସ୍ କରୁଛୁଁ। ତ ଆପଣମାନେ ଭାବୁଥିବେ ଫେର୍ କାହିଁ ଯାଉଛେ ବୋଲି। ତ ମୁଇଁ ଯାଉଛେ ମୋର୍ ମାମୁଁ ଘରକେ ବାପା ସାଙ୍ଗେ। ବହୁତ ଦିନ ହେଇଥିଲାନ ମୋର୍ ମାମୁଁ ଘର୍ ନି ଯାଇଥିଲି, ତ ହେଥିର୍ଲାଗି ଯାଉଛେ ଟିକେ ବୁଲି ଆସ୍ବି। ଆଉ ବାଟେ ଇଟା ମନ୍ଦିରଟା ପଡ଼୍ସି, ବ୍ରିଜ୍ କ୍ରସ୍ କଲେ। ଆଜି ଇନେ ବହୁତ ଭିଡ଼୍ ଥିଲେ। ତ ମୁଇଁ ଆଉ ବାପା କରିକିନା ଯାଉଛୁ ମମିକେ ଆନବାର୍ ଲାଗି। ତ ସେ ସେନେ ଅଛନ୍ ଆଉ ଆମେ ଇନେ ଥିଲୁ, ତ ହେଥିର୍ଲାଗି ଆମେ ଆନବାର୍ ଲାଗି ଯାଉଛୁ। ଆଉ ଇଟା ଦେଖୁନ୍, ପହଞ୍ଚି ଗଲୁ କି ରିୟାର ଖୁସି ଦେଖୁନ୍ ଟିକେ, କହିଲେ ନି ସରେ ପୁରା। ସବୁବେଲେ ଏନ୍ତା ଘରେ ବି ହଉଥିସି, ଏକ୍ସାଇଟେଡ୍ ପୁରା, ସବୁବେଲେ ମଜାକ୍ ମସ୍ତି ଚାଲିଥିସି ତାର୍। ଆଉ ବର୍ଷା ଆଜିକା ତାକେ ବେନି କରିଦେଇଛେ, ଶାଗର୍ ବେନି। ତ ମୁଇଁ ଏଟା କହୁଥିଲି, ଦେଖା ତ କେନ୍ତା ଦିଶୁଛୁ ଯେ ତୁଇ କହିକିନା। ସେଥିରେ ବି ତାର୍ କେତେ ଆକ୍ଟିଂ ଦେଖୁନ୍, କହିଲେ ନି ସରେ। କେବେ ପାଠ ପଢ଼ା ସରିବ, କେବେ ଚାକିରି ନୌକରି କରିବ? ଆଇ ହେଲେ ଗୀତ ଭାଗବତ ପଢ଼ିଲା ବେଳେ ଟିକେ ଭିଡ଼ିଓ କରିଥାନ୍ତ ଯେ ମରିଗଲେ ଗୀତ ଭାଗବତ ଶୁଣିବ, ସକାଳୁ ଭାଗବତ ପଢ଼ୁଛି ଇଏ କରୁଛି। ଖାଲିଟାକୁ କ'ଣ ଭିଡ଼ିଓ କରିକି ଲାଭ କ'ଣ? ସେତେବେଳେ ଇଏ ରଖିଛି ସବୁ, ତା ବୋଉର ମତେ ଦେଖଉଛି କାଢ଼ି କାଢ଼ି। ତାକୁ ତମେ ଗୀତ କରିବି, ମଙ୍ଗଳା ଓଷା ଦିନ କହୁଛି, ମୁଁ ଭିଡ଼ିଓ କରିବି, ଜଲ୍ଦି ମନ୍ତ୍ର ପଢ଼। ଏ ମନ୍ତ୍ର ପଢ଼ିଲା ବେଳେ ସିନା ତୁ କରିବୁ, ମୁଁ ଏବେ ଚୁଚାପ ଦିଅଁ ବସଉଛି, କେମିତି ମନ୍ତ୍ର ପଢ଼ିବି? ଆଉ ଆଇ ଜ୍ଞାନ, ଆଇ କି ଜ୍ଞାନ। ତୁ ନିଜେ ଦେଖୁଛୁ କି ଆଇର ଅବସ୍ଥା କ'ଣ ହେଲାଣି ଏବେ। ମତେ ଆଉ ଭଲ ଲାଗୁନି, ଖାଲି କାହାର ବାହାଘର ଟିକେ ଦେଖି ବାସ୍। ତ ତୁମେ କିଛି ନି ବେ, ତୁମେ ତ ସବକର ବାହାଘର, ନାତି ନାତୁନ ସବେ ଦେଖବ ଆଜି। ହଁ, ତାପରେ ପଛରେ ଯଶୋଦା ଅଣ ନାତୁନୀ ଦେଖିଲାଣି, ମୁଁ ସାତ ସାତ। ଆଇର କଥା ଶୁନି ସାରଲା ପରେ ଆମେ ଇଟା ଖାଇବାର୍ ଲାଗି ବସିଗଲୁନ। ଆମର୍ ସମସ୍ତଙ୍କର ପ୍ଲେଟ୍ ଦେଖୁନ୍, ଅଲଗା ଅଲଗା ଟାଇପ୍ର ଖାନା ଅଛେ ଆଜି ସବକର୍ ପ୍ଲେଟ୍ରେ। ତ ଆମେ ମାମୁଁ ଘରକେ ଆଇଲେ ନା ସମସ୍ତେ ଏନ୍ତା ତଲେ ବସିକିନା ଏକା ସାଙ୍ଗେ ଖାଏସୁଁ ବେଲେ ମତେ ହେ ଜିନିଷଟା ବହୁତ ଭଲ୍ ଲାଗ୍ସି। ସମସ୍ତେ ଏକା ସାଙ୍ଗେ ଆମେ ଭାଇ ବହେନ୍ ମାନେ ମିଶିକିନା ଖାଏସୁଁ। ଆଉ ଏଇଟା ମୁଇଁ ଆକ୍ଚୁଆଲି ନା ଟିକେ ଭିଡ଼ିଓ କରି ନି ପାରୁଥିଲି, ହେଥିର୍ ଲାଗି ଜଷ୍ଟ ଟିକେ ଟିକେ ଦେଖଉଥିଲି। ଆଉ ଏଇଟା ଆଇକେ ଦେଖୁନ୍, ଆମର୍ ସାମ୍ନାରେ ବସିଛନ୍। ଆଇ ଇନେ ବି ଆମକେ ବତଉଥିଲେ ନ ସବୁ କଥା ମାନ, ତ ଆମେ ଆଇ ସାଙ୍ଗେ ଗପି ଗପି ଖାଉଥିଲୁ। ଆଉ ଖାଇ ଖୁଆ ସାରଲୁ ବେଲେ ଉପରକେ ଯାଇଥିଲୁ ବିଲେଇକେ ବି ଖାନା ଦେବାର୍ ଲାଗି। ଆଉ ବିଲେଇକେ ଦେଖୁନ୍ କେନ୍ତା ଗମଲା ଭିତରେ ବସିଛେ ଯେ। ମୁଇଁ ଟିକେ ଶୋଇ ପଡ଼ିଥିଲି ଲଞ୍ଚ କରିକିନା, ଆଉ ବହୁତ ମସ୍ତ ନିଦଟେ ଆସଲା ପୁରା। ଆଉ ମତେ ସମସ୍ତେ ଜବରଦସ୍ତି ଉଠେଇଦେଲେ, କାହିଁକି ଆମକେ ଯିବାର ଅଛେ ଘରକେ। ବାହାରଲୁ ନ ସମସ୍ତେ। ମମି ଘରେ ତ ଆସିକିନା 4 ଦିନ ହେଲାନ ଥିନେ ଇନେ। ବାପା ଆଉ ମୁଇଁ ଆଜି ଆସିଥିଲୁ। ଆଉ ମୋର ଅବସ୍ଥା ଦେଖୁନ୍ ପୁରା ଶୋଇ ଉଠିଲା ପରେ। ଯାଉଛେ ମୁହଁ ମୁହାଁ ଧୋଇବି ଆଉ ତାପରେ ତ ବାହାରଲୁ ଆମେ ଇଟା, ମମିର ଛୁଟି ସରଲା। ଆଉ ମା ଘରୁ ଗଲେ ଝି ମାନକେ କେତେ ସାମାନ ପତର ଦେଇକିନା ପଠାସନ୍, ବେଲେ ମମିକେ ବି ସବୁ ସାମାନ ଦିଆ ହେଇଥିଲା ଆଉ ସେଇଟା ଏଖେନ୍ ଆମର୍ ଗାଡ଼ିରେ ଲୋଡ ହଉଥିଲା ସବୁ। ଚଲ ଯିବୁ, ଚଲ ଘର ଯିବୁ। କୁଆ ଗୁଟେ ଉଡ଼ିକିନା ଗଲା ତୋର ମୁଡ ଉପରୁ, ବୁଝିଲୁ? ଶୋଇ ଉଠିକିନା ଫେର୍ ଏତେ ରେଡି ହେଇଯାଇଛୁ ନା? ଆଉ ସମସ୍ତଙ୍କେ ବାଏ ବାଏ କହିକିନା ଆମେ ଏଟା ବାହାରି ଗଲୁ। ଇଥର ତ ବହୁତ କମ୍ ଟାଇମ୍ ଲାଗି ଆସିଥିଲୁ, ଫେର୍ ଥରେ ଆସିଲେ ଭଲସେ ରହିକିନା ଯିମୁ। ଆଉ ଏଇଟା ଆମର୍ ମଙ୍ଗଳା ମନ୍ଦିର ଆଏ। ଆଉ ଗଲା ବେଲେ ଯେନ୍ତା ପାଗ୍ କରିଥିଲା ନା, ଆସଲା ବେଲେ ବି ହେନ୍ତା ହି ପାଗ୍ କରିଛେ, ଲାଗୁଛେ ବଡ଼ଟେ ବର୍ଷାଟେ ଆଏବା ଲେଖେ। ଆଉ ଏଇଟା ଜଷ୍ଟ ଆମେ ଘରକେ ଆସିକିନା ପହଞ୍ଚିଲୁ, ସାମାନ ମାନ ସବୁ ଭିତରକେ ଢୁକଉଛୁ। ଆଉ ଆଜିକା ଟିକେ ଜଲ୍ଦି ପଲେଇ ଆଇଲୁ, କାଏଁଯେ କି ରାସ୍ତା ବି ଖାଲି ଥିଲା ଆଉ ପାଗଟା ବି ବହୁତ ହି ମସ୍ତ କରିଥିଲା ଆଜିର ପାଗଟା। ବର୍ଷା ହେଇଥିଲା ଗଲା ବେଲେ ରାସ୍ତାରେ ଟିକେ ବାଗିର, ବାକି ଆସଲା ବେଲେ ପୁରା ଏନ୍ତା ବାଦଲ ବାଦଲ ପାଗ କରିଥିଲା, ବଢ଼ିଆ ପୁରା ଆସିକିନା ପହଞ୍ଚି ଗଲୁ ଘରେ ଭଲେ ଭଲେ। ତ ଯାଉଛି ମୁଇଁ ଫ୍ରେଶ୍ ହେବି, ଆଉ ଫେର୍ ଆଗକେ କାଣା କାଣା ହଉଛେ ଆପଣମାନଙ୍କର ସାଙ୍ଗେ ସେୟାର କରବି, ନାଇଁ ତ ନେକ୍ସଟ କାଲି ତକର ଭିଡ଼ିଓକେ କଣ୍ଟିନ୍ୟୁ ରଖମା। ହ୍ୟାଲୋ ଫ୍ରେଣ୍ଡ, ଜୁହାର। ତ ଯେନ୍ତା କି ଆପଣମାନକେ ସମସ୍ତଙ୍କେ କହିଥିଲି କି କାଲି ତକର ଭିଡ଼ିଓଟା କଣ୍ଟିନ୍ୟୁ ରଖମା। ଆଜି ସକାଲୁ ସକାଲୁ ତ ଯେନ୍ ବର୍ଷା ଯେ ନି କହୁନ, ମାନେ କଣ୍ଟିନ୍ୟୁଅସ୍ ବର୍ଷା ପୁରା ଚାଲିଛେ। ଆଉ କେତେବେଲେ ତକ୍ ହେବା ଯେ ଦେଖୁନ୍। ବର୍ଷାଟା ଭଲ୍ ଲାଗ୍ସି, ବଟ୍ ଅତି ବର୍ଷା ହେଇଗଲେ ବି କେଚେର୍ କେଚେର୍ ଲାଗ୍ସି ପୁରା। ତ ଆପଣମାନଙ୍କର ସବୁ କେନ୍ତା କେନ୍ତା ପାଗ୍ ଅଛି ଯେ ଅପଡେଟ୍ ଦେବେ ହେଲା। ଆଉ ଆଜ୍ ପହେଲା ଥର ମୁଇଁ ବସିକିନା ନା ମୁନଗା ଶାଗ୍ ବାଛୁଛେଁ। ନାଇଁ ତ ସବୁବେଲେ ମମି ହିଁ କରସନ୍, ବାକି ଆଜିକା ମମିର ଟିକେ କାମ୍ ପଡ଼ିଗଲା ବେଲେ ମତେ କହିଲେ ତୁଇ ଶାଗ୍ ବାଛି ଦଉଥା। ବାଛି ସାରଲି, ଆଉ ମୁଇଁ ଦେଖବାର୍ ଲାଗି ଯାଉଛେ ରିୟା କାଣା କରୁଛେ। ହେତ୍କି ବେଲ୍ ହେଲାନ, ସେ ମମି ଘର ରୁମ୍ ତେ ବସିଛେ ଯେ କାଣା କରୁଛେ ଯେ ଦେଖୁ। ରିୟା, ତୁଇ କାଣା କରୁଛୁ ତୁଇ? ଏତେ ତୁଇ ଆଜି ପୁରା ପାଠୁଆ ହେଇଯାଇଛୁ। 4 ଘଣ୍ଟା ହେଲାନ ବସିଛୁ। ସତେ ପଢୁଛୁ କି କାଣା? ଦେଖୁ। କାଣା ପଢୁଛୁ ଇଟା? ଇବା, ଦେଖ, ପ୍ରୁଫ ଦେଖ, ମୁଇଁ ଆସିଲି କି ବନ୍ଦ ହେଇଗଲା। ଆସିଲି କି ବନ୍ଦ ହେଇଗଲା। ये नौटंकी था, ये धोखा हो रहा है, धोखा। मम्मी को जाके बोलना पड़ेगा। ଆମର୍ ଘରେ ସକାଳନୁ ସନ୍ଧ୍ୟା ହେଇଗଲାନ, ଖାନା ଉପରେ ଖାନା ବନୁଛେ, ସବୁ ଅଲଗା ଅଲଗା ଆଇଟମ୍ ବନୁଛେ ଖାଲି ଆଜି। ତ ଆଜିକା ମମି ନି ରାନ୍ଧବାର୍, କିଏ ରାନ୍ଧୁଛେ ଯେ ଚାଲୁନ୍ ଆପଣମାନକେ ଦେଖାବି କାଣା। ଏଖେନ୍ ଫେର୍ ରନ୍ଧା ଷ୍ଟାର୍ଟ ହେଇଗଲାନ ଯେ ସନ୍ଧ୍ୟା ବେଲା। ତ ଦେଖୁନ୍ ଆଜି କିଏ ଖାନା ବନଉଛେ ଯେ, ଆମର୍ ସେଫ୍ ବନେଇଛେ। ରିୟା, ଦେଖୁନ୍ ଖାନା ଖାଇ ହେବା କି ନି? ଖାଇ ହେବା ତ ଖାନା? କାଣା ବନଉଛୁ? ଓହୋ, ତୋର ଫେଭରେଟ୍ ଆଲୁ ବନଉଛେ, ହେଥିର୍ ଲାଗି ତୁଇ ପଲେଇ ଆଇଛୁ ଆଲୁ ମସଲା ବନେଇ। ଆଉ ଇଦି ମମି ଫେର୍ ଇଟା ଛାନୁଛନ୍। କାଣା ମମି ଇଟା? ପୋହା ବଡ଼ା। ପୋହା ବଡ଼ା ଆଉ ଏଇଟା ସମୋସା। ମମିର ଦେଖୁଛ ତ, ବର୍ଷା ମାସେ ତାଙ୍କର ଅଲଗା ହିଁ ପୁରା ଚାଲିଛେ। ଆଉ ରିୟା, ଖାଇ ହେବା ତ ଆଜି ଖାନା? ହେଁ? କିଛି ବତା, ଆଜି ତୋର ଏକ୍ସପିରିଏନ୍ସ ବିଷୟ ତି ବତା। ନିଜେ ବନଉଛୁ କି ମମି ତତେ ଇନଷ୍ଟ୍ରକ୍ଟ କରୁଛନ୍ ସବୁଥି? ନିଜେ ବନଉଛେ, ଖାଇକିନା ବତାବୁ ତୁଇ, ମୁଇଁ ଥୋଡ଼େ ବତାବି। ଦେଖୁଁ, ରିଭ୍ୟୁଟା ଦେବି ଆପଣମାନକେ। ଏଇଟା ରିୟାର ଆଲୁ ମସଲା ବନିକିନା ରେଡି ହେଇଗଲାନ। ଭଲ୍ ତ ଦିଶୁଛେ, ବାକି ଖାଇକିନା ଆପଣମାନକେ ବତାବି କେନ୍ତା ଲାଗଲା ଯେ। ତ ଖାଇମା ଏଟା ପୋହା ବଡ଼ା। ପହଲା ତ ମମିର ଟା ଟେଷ୍ଟ କର୍ମା। ମମି ତ ସବୁବେଲେ ବଢ଼ିଆ ବନାସନ୍, ଆଉ ଏଇଟା ବହୁତ ବଢ଼ିଆ ବନିଛେ ବି। ତା ରେସିପିଟା ଆପଣଙ୍କ ସହିତ ସିଓର ଦିନେ ସେୟାର। ତ ଆଜି ପୁରା ଆମର ଖାନା ଡେ ଆଏ। ସନ୍ଧ୍ୟା ବେଲା ଏତ୍କି ବରା ସମୋସା ଖାଇଲା ପରେ ଫେର୍ ଦେଖୁନ୍ ବାପା କାଣା ଧରିକିନା ଆସିଛନ୍ ଯେ, ମଞ୍ଚୁରିଆନ ଧରିକିନା ଆସିଛନ୍ ଆଜିକା ଫେର୍। ଆମେ ତାଙ୍କେ କହିଥିଲୁ କାଲି ଆନବାର୍ ଲାଗି, ବାକି ସେ ଆଜି ଧରିକିନା ଆସିଛନ୍। ଆଉ ତାରପରେ ରିୟା ଯେନ୍ ବନେଇଥିଲା ଆଲୁଟା, ସେଟା ଟେଷ୍ଟ କରିକିନା ବତାବି କହିଥିଲି ଆପଣମାନକେ। ତ ପହଲା ଟେଷ୍ଟ କରିଦେସି କେନ୍ତା ବନେଇଛି ଯେ। ରିୟା, ଟେଷ୍ଟ କରବି ତ? ଖା ଦେ। ଭଲ୍ ବନେଇଛୁ, ମାନେ ଜାନଲୁ ନା ଏଥର ଖାନା ପିନା ବନେଇ। ବେଲେ ଏଖେନ୍ ତୁଇ ବାହାରେ ରହିଲେ କିଛି ଅସୁବିଧା ନି ହୁଏ, ନି ହୁଏ ତ? କି ହେବା? ନି ହୁଏ। ବନେଇ ଜାନସୁ ତ? ହୁଁ, ସବୁ ଜାନସି। ବାକି ଭଲ୍ ବନେଇଛେ ସତେ, ଫର୍ଷ୍ଟ ଟ୍ରାଏ କରିଛେ, ବାକି ବହୁତ ବଢ଼ିଆ ବନେଇଛେ। ତ ଆମେ ଖାଇସୁଁ ଆମର ଖାନା ପିନା, ଖାନା ଦେଖିକିନା ଆଉ ଅଟକି ନି ହେବା। ତ ଆଜିର ଭିଡ଼ିଓଟାକେ ଇନେ ଏଣ୍ଡ କରିଦଉଛେ। ଯଦି ଆପଣମାନକେ ଭିଡ଼ିଓ ଭଲ୍ ଲାଗିଥିବା ତ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ମୁଇଁ ବହୁତ ଜଲ୍ଦି ଭେଟିବି ଆଉ ଗୋଟେ ନୂଆ ଭିଡ଼ିଓରେ। Bye bye.